ଜୟ ଜଗନ୍ନାଥ, ସମସ୍ତଙ୍କୁ ମୋର ଜୁହାର। ସମାଜ ସଚେତନ ୟୁଟ୍ୟୁବ ଚ୍ୟାନେଲକେ ମୁଇଁ ଆଉ ଘାଏ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣଙ୍କର ସାଙ୍ଗେ ଭ୍ୟାକସିନ୍‌ର ଉପକାରିତା ବିଷୟରେ ଆପଣମାନଙ୍କୁ କହେମି, ଆଉ ଭ୍ୟାକସିନ୍ ନାଇଁ ନେଲେ ଅସୁବିଧା କାଣା ହେଇପାରେ ଭବିଷ୍ୟତରେ, ସେ ଜିନିଷ ବି ମୁଇଁ ଆପଣମାନଙ୍କୁ କହେମି। ଏଇ ଜିନିଷ ମୁଇଁ ଆପଣମାନଙ୍କୁ ଯେନ୍ ସେୟାର କରୁଛେଁ, କିଛି ମନ ଭିତରୁ ନାଇଁ କହେବାର୍। ଏଟା ଯେହେତୁ ମୁଇଁ କୋଭିଡ ହସ୍ପିଟାଲରେ ଥିଲି, ସେଥିର୍ଲାଗି ବୋଲିକରି ଯେନ୍ ଜିନିଷ ମୁଇଁ ଶିଖବାର୍‌କେ ପାଇଛେଁ, ସେ ଜିନିଷ ଆପଣମାନଙ୍କୁ ମୁଇଁ ସେୟାର କରୁଛେଁ। ସେଥିରେ ଏଟା ମୁଇଁ ମଜାକ ନାଇଁ କରବାର୍। ଆଉ ଆଶା କରୁଛେଁ ମୋର୍ କଥାକେ ଶୁଣିକରି ଆପଣମାନେ ବି ଇନଭେଷ୍ଟିଗେସନ୍ କରବେ ଆଉ ମାନବେ। ସେଥିର୍ଲାଗି ଟିକେ ଧ୍ୟାନ ଦଉନ୍ ମୁଇଁ ଯାହା କହୁଛେଁ। ଭ୍ୟାକସିନ୍ ଯେନ୍‌ମାନେ ନେଇଛନ୍, ସେମାନଙ୍କୁ ବହୁତ ବହୁତ ମୁଇଁ ମନ ଭିତରୁ ଧନ୍ୟବାଦ ଦଉଛେଁ। କାଁ ହେଲା ଯେ କି ଭ୍ୟାକସିନ୍ ନାଇଁ ନେଇଥିଲେ ଆଜି ଆମର୍ ଦେଶର କଣ୍ଡିସନ୍ ଆଉ ବି ଖରାପ ଥିତା। ଭ୍ୟାକସିନ୍ ନେଇଯିବାର ଦ୍ୱାରା କୋଭିଡ ପଜିଟିଭ ବହୁତ କମ୍ ଦେଖବାର୍‌କେ ମିଲୁଛେ ଏଛେନ୍‌କା। ଗୁଟେ ହିସାବେ ନର୍ମାଲ ପରିସ୍ଥିତି ଅଛେ। ସେଥିର୍ଲାଗି ଯେନ୍‌ମାନେ ନେଇଛନ୍ ଭ୍ୟାକସିନ୍, ବହୁତ ବଢ଼ିଆ କାମ କରିଛନ୍। ଆଉ ଯେନ୍‌ମାନେ ଭ୍ୟାକସିନ୍ ନୁହେଁ ନିଅନ୍, ସେମାନଙ୍କୁ ମୁଇଁ ଅନୁରୋଧ କରମି ଯେ ସେମାନେ ଜଲ୍ଦି କରି ଭ୍ୟାକସିନ୍‌ଟା ନେଇଯାଉନ୍। କାଁ ହେଲା ଯେ କି ଭ୍ୟାକସିନ୍ ଯଦି ନାଇଁ ନେବେ ବେଲେ ସେଟା ଆପଣଙ୍କୁ ଏଫେକ୍ଟ କେନ୍ତା ପକାସି, ସେ ବିଷୟରେ ମୁଇଁ ଏଛେନ୍ କହୁଛେଁ। ସେଟା ମେନଲି ଯଦି ଆପଣମାନଙ୍କର ଦେହେ ଦୁର୍ବଳ ରହେଲା, ସେନେ ଆପଣଙ୍କର ନିକେ କୋଭିଡ ଆସିପାରେ। କେନ୍ତି କରି ଆସେ ସେଟା? ଧରି ନଉତ୍, ଆଜିକାଲି ପିଲାମାନେ କାଣା ଭାବସନ୍ ଯେ ମୁଇଁ ତ ଜୁଆନ୍ ଅଛେଁ, ମତେ କୋଭିଡ କିଛି କରି ନାଇଁ ପାରେ ବୋଲିକରି ଭାବସନ୍। ସେମାନେ ଠିକ୍ ଭାବସନ୍, କିନ୍ତୁ ସବୁବେଲେ ତାକର୍ ଦେହଟା ଭଲ୍ ଥିବା ବୋଲି କାଏଁ ଗ୍ୟାରେଣ୍ଟି ଅଛି? ମୁଇଁ ହସ୍ପିଟାଲନ ଦେଖିକରି ଇଟା ଆଇଛେଁ ଯେ ହସ୍ପିଟାଲନେ ଗୁଟେ ଛୁଆଟେ ବି କୋଭିଡର ଆକ୍ରାନ୍ତ ହେଇକରି ଆଡମିଟ୍ ହେଇଛେ, ଗୁଟେ ଜୁଆନ୍ ପିଲାଟେ ବି ଆଡମିଟ୍ ହେଇଛେ, ଆଉ ଗୁଟେ ବୁଢ଼ାଟେ ବି ଆଡମିଟ୍ ହେଇଛେ। ଆମେ ଭାବସୁଁ ଯେ ଖାଲି ଇଟା ବୁଢ଼ାମାନଙ୍କର ହେବା, ଯାହାର ଇମ୍ୟୁନିଟି ପାୱାର କମ୍ ଥିସି ତାକୁ ହେସି ବୋଲି ଭାବସୁଁ, କିନ୍ତୁ ଏଟା ଭୁଲ୍। ଏଟା କାଁ ହେଲା ଯେ କି କୋଭିଡ ସମସ୍ତଙ୍କୁ ହେଇପାରେ। ଯେନ୍‌ମାନେ ଜିମ୍ ଯାଉଛନ୍, ସେମାନେ ବଡି ବିଲ୍ଡରମାନଙ୍କୁ ବି କୋଭିଡ ହେଇପାରେ। ଆଉ ଯେନ୍‌ମାନେ ଖେତେ ଖଳାରେ କାମ କରୁଛନ୍, ମଜୁରିଆ କାମ, ସେମାନଙ୍କୁ ବି ହେଇପାରେ। ଆଉ ଯେନ୍ ଆପଣମାନଙ୍କର ମନ ଭିତରେ ଯେନ୍ ଅଛି ଯେ ଯାହାର ଇମ୍ୟୁନିଟି ପାୱାର କମ୍ ଅଛି ବୋଲି ତାକେ ହେସି ବୋଲିକି ଯେନ୍ ଭାବୁଛନ୍, ଏଟା ପୁରା ଭୁଲ୍ ହେ, ଗଲତ ହେ। କାଁ ହେଲା ଯେ କି ଦେଖୁନ୍, ଯଦି ଜଣେ ଚାଷୀବାସୀ ଘରର ପୁଅଟେ, ୟୁଥ୍ ଅଛେ, ସେ ଜୁଆନ୍ ଅଛେ, ଯଦି ସେ ଗୋଟେ ଦିନରେ ଧରୁନ୍ ଖାନା ପିନା ଭଲସେ ନାଇଁ କଲା ଆଉ ବେଶୀ କାମ କରିଦେଲା, ବୋଇଲେ ସେ ଯଦି ଦୁର୍ବଳ ହେଇଗଲା, ବୋଇଲେ ସେ ଜାଗାନେ କୋଭିଡ ତାର୍ ନିକେ ଆସିପାରେ। ଆଉ ଗୁଟେ କଥା, ଆମେ ପାର୍ଟି ବନାସୁଁ, ସାଙ୍ଗମାନଙ୍କର ବିହା କି ଅଲଗା କେନ୍ସି ବିହା, ଭୁଜିରେ ଆଟେଣ୍ଡ କରସୁଁ, ପାର୍ଟିରେ ଆଟେଣ୍ଡ କରସୁଁ, ସେ ଜାଗାନେ ବେଶୀ ଯଦି ମାଛ ମାଂସ ହେଇଗଲା କି ବେଶୀ ତେଲିଆ ଜିନିଷ ଖାଇଦେଲା, ବୋଇଲେ ସେ ଜାଗାନ ଯଦି ଭିଲ୍ ଆପଣଙ୍କୁ ଝାଡ଼ା ବାନ୍ତି ହେଇଗଲା, ସେ ଜାଗାନ ଭିଲ୍ ଆପଣଙ୍କୁ ନିକେ କୋଭିଡ ବାଇଜ୍ଜତ ଆସ୍ବା। କାଏଁ ଯେ ଏଛିନ୍ ପାଣି ପବନରେ ଭିଲ୍ କୋଭିଡ ଅଛେ। ଆଉ ଗୋଟେ କଥା, ଯଦି ଆକ୍ସିଡେଣ୍ଟ କି କେନ୍ ଜାଗାରେ ଆପଣ ପଡ଼ି ଗଲେ, ସେ ଜାଗାନ ଯଦି ଆପଣଙ୍କର ଫ୍ରାକ୍ଚର ହେଇଗଲା, ଗୋଡ଼ ମୋଡ଼ି ହେଇଗଲା, ପେନ୍ ହଉଛେ, କି ଆକ୍ସିଡେଣ୍ଟ ହେଇକରି ଗୋଡ଼ଟା ଭିତରୁ ଇଞ୍ଜୁର୍ଡ ହେଇଯାଇଛେ, ସେ ଟାଇମ୍‌ରେ ବି ଆପଣଙ୍କୁ ପେନ୍ କରବା, ସେ ଜାଗାନ ବି ଆପଣମାନଙ୍କୁ କୋଭିଡ ହେବା। କାଁ ହେଲେ ଯେ ଆପଣଙ୍କର ମନ ଭିତରେ, ଆପଣଙ୍କର ଦେହ ଭିତରେ ଦର୍ଦ ଅଛି, ପେନ୍ ବଲସନ୍ ଜିନିଷଟା ଅଛି, ସେଇ ପେନ୍ ଜିନିଷଟା ଆପଣଙ୍କ ଇମ୍ୟୁନିଟି ପାୱାରକେ ଦୁର୍ବଳ କରିଦେବା। ହେ ଜାଗାନ ଆପଣ ଛୁଆ ହେଇଥାଉନ୍ କି ଜୁଆନ ହେଇଥାଉନ୍ କି ବୁଢ଼ା ହେଇଥାଉନ୍, ଆପଣଙ୍କୁ କୋଭିଡ ସିଓର ହେବା। ଆଉ ହସ୍ପିଟାଲ ଯେତେବେଲେ ଆଡମିଟ୍ କରବେ ବେଲେ ସେ ଜାଗାନ ବିନା କୋଭିଡ ଟେଷ୍ଟରେ ଆଡମିଟ୍ ନାଇଁ କରନ୍। ଆଉ ଯଦି ପଜିଟିଭ ବାହାରି ପଡ଼ଲା ତ ଆଜ୍ଞା, ବେଲେ ଫାର୍ଷ୍ଟ 15 ଦିନଟେ କୋଭିଡର ଟ୍ରିଟମେଣ୍ଟ ହେବା, ତାର୍ ପରେ ଯାଇ ଆପଣମାନଙ୍କର ଗୋଡ଼ କି ହାତ ଯେନ୍ ଭାଙ୍ଗିଥିବା, ତାର୍ ଟ୍ରିଟମେଣ୍ଟ ହେବା। ଏ ମନେ ରଖିଥାଉନ୍। ସେଥିଲାଗି ଆମେ ଭୁଲ୍ କର୍ମା କାଁ ହେଲା ଯେ, ଆଉ ଏତ୍କି ଅସୁବିଧାର ସମ୍ମୁଖୀନ ହେମା କାଁ ହେଲା ଯେ? ସେଥିର୍ଲାଗି ମୁଇଁ ଆପଣମାନଙ୍କୁ ହାତ ଯୋଡ଼ିକି ଅନୁରୋଧ କରୁଛେଁ ଯେ ଆପଣମାନେ ଯେନ୍‌ମାନେ ଭି ଭ୍ୟାକ୍ସିନ୍ ନୁହେଁ ନିଅନ୍ତ। ମୁଇଁ ଦେଖୁଛେଁ ଆମର ଗାଁ ଗହଲି ଲୋକମାନେ ଏଛିନ୍ ଭିଲ୍ ଭ୍ୟାକ୍ସିନ୍ ନୁହେଁ ନିଅନ୍ତ, ଜୁଆନ୍ ପିଲାମାନେ ଭି ନୁହେଁ ନିଅନ୍ତ। ଆଉ ସେମାନେ କହୁଛନ୍ ଯେ ଆମର୍ ପଡ଼ାର କିହେ ନାଇଁ ନେବାର୍, ତାପରେ ମୋର୍ ସୁବିଧା ନାଇଁ ହେବାର୍। ଇ ଜିନିଷ ମାନେ କହୁଛନ୍, କିନ୍ତୁ ଇଟା ପୁରା ଗଲତ ଏ। ଯଦି ବଞ୍ଚବାର ଅଛେ, ଆପଣମାନେ ସୁଧରି ଯାଉନ୍ ଆଉ ଭ୍ୟାକ୍ସିନ୍ ଯାଇକରି ନେଇଯାଉନ୍, ଯେନେ ଦିଆ ହଉଛେ ଜଲ୍ଦି କରି। ଆଉ କେୟାରଫୁଲି ମାସ୍କ, ସାନିଟାଇଜର ୟୁଜ୍ କରୁଥାଉନ୍, ହ୍ୟାଣ୍ଡ ୱାଶ୍, ଇ ଜିନିଷ ମାନେ ବାହାରକେ ଗଲେ, ଯେତେବେଲେ ଘରକେ ଆସବେ ସବୁବେଲେ ୟୁଜ୍ କରୁଥାଉନ୍। ଇଟା ମୁଇଁ ଆପଣମାନଙ୍କୁ ଅନୁରୋଧ କରୁଛେଁ, ଗୁଟେ ସାନମାନଙ୍କୁ ବଡ଼ ଭାଇ ହିସାବେ ଆଉ ବଡ଼ମାନଙ୍କୁ ସାନ ଭାଇ ହିସାବେ ଅନୁରୋଧ କରୁଛେଁ ଯେ ଆପଣମାନେ ଇ କଥାଟା ମୁଁ ରଖୁନ୍, ନିଜେ ନିଜର ଜୀବନ ଥି ବ୍ୟବହାର କରି ଦେଖୁନ୍। ତାରପରେ ଯଦି ମୁଇଁ ମିଛ କହୁଛେଁ ବୋଇଲେ ମତେ କହେବେ, ଆଉ ଯଦି ସତ୍ ଏ ବୋଇଲେ ଇ ଜିନିଷ ଟିକେ ସେୟାର କରିଦେବେ। ଆଉ ଗୁଟେ, ଏ ତ ଗଲା ତାର ଦୁର୍ଗୁଣ, ଆଉ ତାର ଭଲ୍ ଗୁଣ କାଣା ମୁଇଁ କହିଦଉଛେଁ। ଇ କେନ୍ତି କରି ସେଟା କାମ୍ ଦେସି ଇଟା। ଦେଖୁନ୍, ଭ୍ୟାକ୍ସିନ୍ ଯେନ୍ ଜିନିଷଟେ, ସେଟା କୋରୋନା ଭାଇରସର ସେଲ୍ ଦ୍ୱାରା ସେଟା ବନା ହେଇଛେ। ଯେନ୍ତା ସାପୁଆ ଯେନ୍ ଧରସନ୍ ପିଲାମାନେ, ଆଉ ନାଗବାଛା ଯେନ୍ ଶିଖ୍ସନ୍ ପିଲାମାନେ, ସେମାନଙ୍କୁ ବିଷାକ୍ତ ଚେର, ଫୁଲ, ପତ୍ର ଏଇଗୁଡ଼ାକ ଖାଇବାର୍କେ ଦିଆଯାଏସି, ଯାର୍ ଦ୍ୱାରା କି ସେମାନେ ଧୀରେ ଧୀରେ କରି ବିଷାକ୍ତ ପାନ କରସନ୍। ଆଉ ଦିନେ ଆସି ବିଛୁର ବିଷ, ତାପରେ ସାପର ବିଷ, ଯେନ୍ଟା କି ସାପ ଗଦ୍ କୁହାଯାଏସି, ତାକେ ଟିକେ ଟିକେ ଖାଇବାର୍କେ ଦେସନ୍। ସେଟା ଏଥିର୍ ଲାଗି ଦିଆଯାଏସି ଯେ ତାଙ୍କର୍ ଦେହେ ସେଟା ଭେଦି କରି ରହେବା, ମିଶିକରି ରହେବା। ହେନ୍ତା କୋରୋନା ଭାଇରସର ଯେନ୍ ଆମର ଭ୍ୟାକ୍ସିନ୍ ଦିଆହଉଛେ, ସେ ଜିନିଷ ବି ଆମର୍ ଦେହେ ଦିଆହେଲେ ସେଟା ଆମର୍ ଦେହେ ଭେଦି କରି ରହୁଛେ, ଯାହାର୍ ଦ୍ୱାରା କି ଭବିଷ୍ୟତରେ ବି ଯଦି ଆମକୁ କୋରୋନା ଭାଇରସ ଆମର୍ ପାସ୍କେ ହେଲା, ସେ ଆରାମସେ ଆମର୍ ଦେହରେ ଯେନ୍ ଅଛନ୍ ଟିସ୍ୟୁ ମାନେ ତାହାକେ ଆକ୍ସେପ୍ଟ କରିପାରବେ ଆଉ ମିଲିମିଶିକି ରହିପାରବେ। ବେଲେ ଆମକୁ କୋରୋନା ଭାଇରସଟା ଥଇଥଲାନ୍ତ କରି ନାଇଁ ପାରେ। ବେଲେ ଆଶା କରୁଛେ ଆପଣମାନେ ବି ମୋର୍ କଥାଟା ଭଲସେ ବୁଝିପାରିଥିବେ ଆଉ ମାନବେ ବୋଲିକିରି। କାହେଲା କି ଇଟା ଯଦି ମାନବେ ବୋଲେ ଆପଣ ସୁରକ୍ଷିତରେ ରହିବେ, ଆଉ ଯଦି ନାଇଁ ରହିବେ ବୋଲେ ଗ୍ୟାରେଣ୍ଟି ଦଉଛେଁ ଆପଣଙ୍କର ପାସେ ଆଜି ନାଇଁ ହେଲେ କାଲକା କୋରୋନା ଭାଇରସ ସିଓର ଆଏବା, ଇଟା ମନେ ରଖିଥାଉନ୍। ଆଉ ଏଇ ଯେ ଭିଡ଼ିଓଟା ଯଦି ଭଲ୍ ଲାଗଲା ବୋଲେ ଦୟାକରି ସେୟାର କରିଦଉନ୍, କାହେଲା ଯେ ଆମେ ଚାହୁଁଛୁଁ ଯେ ସମସ୍ତେ ଭଲସେ ରହୁନ୍। ସର୍ବେ ଭବନ୍ତୁ ସୁଖିନଃ, ସର୍ବେ ସନ୍ତୁ ନିରାମୟା। ଏଟା ହିଁ ଆମର୍ ନାରା ଏ। କାହେଲା ଯେ କି ସଭେ ବଞ୍ଚିଥିବା, ମିଲିମିଶିକି ରହେମା ବୋଲେ ଇତାନୁ ବଡ଼ ଖୁସି ଆଉ କିଛି ନାଇଁ ଜୀବନ ଥି। ଆଉ ଏତ୍କି କହେମି, ଆଉ ଜୟ ଜଗନ୍ନାଥ, ସମସ୍ତେ ଭଲେ ଭଲେ ଥାଉନ୍, ଜୁହାର।